ହ୍ୟାଲୋ ଫ୍ରେଣ୍ଡ, ନମସ୍କାର। କେନ୍ତା ଅଛ ଆପଣମାନେ? ଭଗବାନ କୃପାରୁ ଭଲରେ ରୁହନ୍, ମସ୍ତ ରୁହନ୍। ଆମେ ବି ସବୁ ବଢ଼ିଆ ଅଛୁଁ। ତ ଚାଲନ୍, ଆଜିର୍ ଭିଡିଓଟା କଣ୍ଟିନ୍ୟୁ କର୍ମା। ତ ଯେତେ ଲୋକ୍ ଦେଖିକରି ତ ଆପଣମାନେ ଜାଣିଥିବେ ନା କେଁଥିର୍ ଲାଗି ଏତ୍କି ଭିଡ଼୍ ଯେ, ବେଲେ କାଲ୍‌କେ ହଉଛେ ସାବିତ୍ରୀ ବ୍ରତ, ଆଉ ବ୍ରତ ଲାଗି ମାର୍କେଟ ବଜାର ସବୁ ପୁରା ଭିଡ଼୍। ଯେତେ ଭିଡ଼୍ ଯେ ନି କହନା। ଆମେ ବି ଜଲ୍ଦି ଜଲ୍ଦି ଟିକେ ଯିମୁ ବୋଲିକରି କହେଲୁ, ଏଇଟା ଟାଇମ୍ 9ଟା ହେଇଛେ, ଫିର୍ ବି ଦେଖଲା ବେଲ୍‌କେ ଏ ମାର୍କେଟ କେତେ ଭିଡ଼୍। ଆଉ ସାମାନ୍ ମନ୍ ତ ନି କହନା, ଯେତେ ରେଟ୍ ଯେ, ବେଲେ ରେଟ୍ କଲେ ବି ତ ଲୋକ୍ ନେବେ ନା କେନ୍ତା? କାଲ୍‌କେ ସାବିତ୍ରୀ ବ୍ରତ ଅଛେ, ଯେନ୍ତା କଲେ ବି ନେବେ ଏକା। ତ ରେଟ୍ ମାନେ ଯେନ୍ତା ଯେ ଛିଁ ନି ହେବାର୍ ନା। ଫ୍ରୁଟ୍ ମନ୍ ତ ଆର୍ କେତେ ରେଟ୍ ରେ ବୁଆ, ଗୋଟେ ଗୋଟେକେ ବେଲେ 50 ଟଙ୍କାରୁ ଉପର୍‌କେ ନା, ତଲ୍‌କେ ନି ନା କିଛି ସାମାନ୍ ବି। ଆଉ ଫେନ୍ସି ସାମାନ୍ ମାନେ ଟିକେ ମିଲି ଯାଉଛେ ସେଟ୍ ସାଙ୍ଗେ ବଢ଼ିଆ, ଫଲ୍ ମାନେ ବେଲେ ବେଶୀ ରେଟ୍। ତରବୁଜ୍, ଏପଲ୍, ବାନାନା ଇଟା ମାନେ ଛାଡ଼ି କରି ବି ନିକେଁ ସେ ଯେନ୍ କେଣା କହେସନ୍, ଚାହାର୍, ମଉଲ୍, ସେ ଖଜୁର୍, ହେଟା ମାନକେ ବି କେତେ ରେଟ୍। ମୁଇଁ ତ ହେଟା ମାନେ ନି ଆନି ନା, କେଁଥିର୍ ଲାଗି ବେଲେ ଆମର୍ ଗାଁରେ ଗଛ୍ ମାନେ ଅଛେ ନା, ତ ମିଲ୍‌ସି, ରଖିଦେଇଛନ୍ ଆମର୍ ଶାଶୁ ଶୁଖେଇ କରି ସେ ଚାହାର୍ କେନ୍ଦୁ ମାନେ, ତ ମୁଇଁ ହେଟା ମାନେ ନି ଆନି ନା, ଖାଲି ଯେନ୍ ଯେନ୍ ସାମାନ୍ ଲାଗ୍‌ବା ସେଟା ମାନେ କିಣ್‌ଲି। ଇଥରେ ନିକେଁ ଦୁକାନ୍ ବଜାର୍ ବି ବେଶୀ ଲାଗିଛେ, କେନ୍ତା ବେଲେ ତଲେ ନେ ଟିକେ ଟିକେ ଲୋକମାନେ ବସୁଥିଲେ, ଇଥର ଖାଲି ଷ୍ଟଲ୍ ମନ୍ ଲଗେଇଛନ୍ ସାଇଡ୍ ସାଇଡ୍‌ରେ, ତ ବେଶୀ ଭିଡ଼ ନା। ଆଉ ଯେନ୍ ଦୁକାନ୍‌ରେ ବି ଦେଖ, ଲୋକ୍ ଦୁଇଟା ତିନିଟା, ଲୋକମାନେ ସେ ସାମାନ୍ ଦେଇ ନି ପାରବାର୍ ଦୁକାନ୍ ବାଲା ମାନେ। ଆଉ ଇଟା ରାସ୍ତାରେ ବି ଜାମ୍ ହେଇଯାଇଛେ ନା, ସେ ଷ୍ଟଲ୍ ମନ୍ ସାଇଡ୍ ସାଇଡ୍ ଲଗେଇ ଦେଇଛନ୍, ତ ରାସ୍ତା ବି ଜାମ୍ ହେଇଯାଇଛେ ଗାଡ଼ି ମଟର୍। ତ ଆମେ ଇଟା କିଣୁଛୁଁ କଦଲୀ, ଆର୍ କେଁ କେଁଟା ବାକି ରହେଲା ଟିକେ କିଣାକୁଣି କରମୁ, ଆଉ ଘର୍ ଯିମୁ। ଘର୍ ଯାଇକରି ଫେର୍ ଗାଁକେ ଯିବାର୍ ଅଛେ, ଗାଁରେ ପୂଜା କରବି, ତ ଗାଁକେ ଯିମୁ। ଖରାନେ ବୁଲି ବୁଲି କେନ୍ତା ଲାଗିଗଲା ନା, ତ ଆମର୍ ବାବୁ ବି ଖରାନେ ରହି ରହି ବୋର୍ ହେଇଗଲା ନା, ତ ମମି ମକେ ଧର, ମୁଇଁ ଚାଲି ନି ପାରେ ନା ବଲଛେ। ତ ଇନେ ନିକେ ଆମର୍ ମାର୍କେଟ ପଦର୍ ବି ସରିଗଲା ନା, ସରିଗଲା ନା ବେଲେ, ଫଲମୂଲ୍ ଆର୍ ଫେନ୍ସି ସାମାନ୍ କିଣବାଟା ସବୁ ସରିଗଲା ନା, ଖାଲି ପୂଜା ସାମାନ୍ ଟିକେ ନେବାର୍ ଅଛେ। ହେଟା ସାଇଡ୍‌ରେ ଦୁକାନ୍ ଗୁଟେ ଅଛେ, ସେ ଦୁକାନ୍‌ରୁ ନେମୁ। ମୁଇଁ ଏଡ଼କିଟା ଦର୍ପଣ ଗୁଟେ କିଣଲି ଇ ସାଇଜ୍‌ର, ଆର୍ ଟିକେ ଛୋଟ୍ ଛୋଟ୍‌ଟା ଥିଲା ଯେ ହେଟା ଦେଖିକରି ଅଂଶୁ ଆଉ କ୍ରିଷ୍ଣା ନେମୁ ନା ବୋଲିକରି କହିଲା, ସେ ଦୁଇଟା କିଣିଛନ୍ ଛୋଟ୍ ଛୋଟ୍‌ଟା। ଏଇନେ ଖାଲି ଲାଖ୍ ଚୁଡ଼ି ମାନେ ରଖିଛନ୍। ଏଇନେ ଫ୍ରୁଟ୍ ମନ୍ କେନ୍ତା ସଜେଇଛନ୍ ଯେ ସୁନ୍ଦର ବି ଦିଶୁଛେ ଦେଖବା ଲାଗି। ପୂଜା ଦୋକାନ ଆଇଛୁ, ପୂଜା ସାମାନ ଟିକେ ନେମୁ। ମତେ ଦୁଇଟା ପୂଜା ଲାଗି ସାମାନ ଦରକାର, ବେଲେ ସାବିତ୍ରୀ ପୂଜା ଲାଗି ବି ସାମାନ ଦରକାର, ଆରୁ 27 ତାରିଖ ଦିନ ଶନି ମନ୍ଦିର ଯିବାର ଅଛେ, ତ ଶନି ଦେବ ଲାଗି ବି ସାମାନ ମନ୍ ଦରକାର। ତ ଇଟା ମୁଇଁ ଲୋହାର ବର୍ତନ ଆଉ ଶନି ଦେବକେ କାଣା କାଣା ଲାଗ୍‌ସି, ବ୍ଲାକ୍ କଲର୍ କେଁ କେଟା, ତ ମୁଇଁ ସେଟା ମାଗୁଛେଁ। ହଁ, ଏଇଟା ଚଲବା ନା, ଦେଦିଅ। ପୂଜା ସାମାନ ଆଉ ଦୁଇ ତିନିଟା ଜିନିଷ ମିଲେ ବାହାରେ। ହଁ, ମାଗ, ମାଗ।